ନୂଆଖାଇ ଲଗନ ଆସିଗଲା ହୋ। ବୁଧବାର ଦିନ 20 ତାରିଖ ପଞ୍ଚମୀ ତିଥି ନୂଆଖାଇ ଉଜୁଲ ପଖର। ଆମର ଯେନ୍ ଇଷ୍ଟ ଦେବତା ପାଟମେଶ୍ରୀ ସମଲେଇ ଯାହା ଅଛନ୍, ସମସ୍ତକେ ଲଗେଇ କରି, ଆମର ବି ଇଷ୍ଟ ଦେବତାକେ ଲଗେଇ କରି, ଗାଁ ମା ସବୁ ଭାଇ ଧରି କରି ଭଲ୍ କରି ନୂଆ ଖାଏମା ହୋ। ଗାଁକେ ଗାଁ ଡିଙ୍ଗରା ପିଟା ହଉଛେ, ନୂଆ ଖାଏମା। ଗାଁ ମହକୁଛେ ସେ, ମାଏଟ୍ ମହକୁଛେ ସେ, ସଂସ୍କୃତି ପରମ୍ପରାକେ ଜୁରି ହେଇ ରହିଥିବାର୍ ସେ ଗାଁ ମା ଆଏଜ୍ ନୂଆ ଖାଏବେ। ସିଘା ତିହାର୍, ଇ ମାଟିର୍ ପରୁହାଁ ତିହାର୍, ନୂଆଖାଇ ତିହାର୍। ବଡ଼କେ ଜୁହାର୍, ସାନ୍‌କେ ଆଶ୍ରି କରି ସମସ୍ତେ ନୂଆ କୁଣା ଚୁରା ଖାଏମା, ନିଜର୍ ଇଷ୍ଟ ଦେବା ଦେବୀ ଠାନେ ଲଗେଇ କରି। କେଡ଼େ ଭାବ୍‌ଟେ ଉଜ୍ଜି ପଡ଼୍ସି ଇ ନୂଆଖାଇ ତିହାରେ। ବଜାର୍ ଜମକିଲାନ, ତିହାରି ବଜାର୍ କରି ବସଲେନ ଲୋକ୍। କେଡ଼େ ଉସ୍ନାକି ଏ ଇ ତିହାର୍ ନୂଆଖାଇ, ଆମର୍ ଇ ମାଟିର୍ ତିହାର୍, ଆମର୍ ଗରବ୍ ଆଏ। ତ ନୂଆଖାଇକେ ସଜ୍ ବତର୍, କପଡ଼ା ଲତା, ଘିନା ବିକା, ଧୁଆ ରେତା, ଯେନ୍ ଯେନ୍ ଚଲ୍ତୁ ଦରବ୍ ମାନେ ସବୁକେ ଧୁଆ ରେତା ହେସି, ଘର୍‌କେ ସଫା ସୁତର୍ କରାହେସି, ପିଦର୍‌କେ ଅଏନ୍ ମଜା କରି ଲିପା ଘଷା ହେସି, ସରିଆ ଧାନ୍ ଲହସୁଛେ, ଚାଷ୍ ବୁପୁରା ଯେନ୍ ଆସ୍, ଯେନ୍ ଭରସା, ଯେନ୍ ସପନ୍ ମାନେ ଦେଖିଥିସି, ବସରଟାକର୍ ଚାଷ୍‌କେ ନୂଆ କୁଡ଼ା ଚୁରା ଲଗାବା ତାର୍ ଇଷ୍ଟ ଦେବୀନେ, ତାର୍ ପରେ ନିଜେ ଖାଏବା। ଚାଷୀ ଆଜ୍ଞା କାଣା କହୁଛନ୍ ଶୁନମା। ସରିଆ ଧାନ୍ ପରେ ଆମର୍ ସେ ବାପ୍ ଦାଦି ନୁ କରୁଛନ୍, କରୁଥିଲେ। ଇହାଦେ କା ଆରୁ ଦେ ଦେବତା କରବାର୍ ଲାଗି ଆରୁ କିଛି ନି ମିଲବାର୍ ନ ଧାନ୍ କେ। ଇଟାକେ ଆମେ ଦେ ଦେବତା ଥି ଲଗାସୁଁ, ଆରୁ ବିକସୁଁ ବି, ବେପାରୀ ମାନେ ବି ଲାଗସନ୍, ଆରୁ ଇହାଦେ ଅଧିକା ବି ବିକି ପାରସୁଁ। ଆରୁ ପଛେ ତ କିଏ ଘିନ ନି ଧାନ୍ କେ, ଖାଇବାର୍ ଲୋକ୍ ଇଟା ହଉଛନ୍ ଇହାଦେ କା। ଆମେ ଇଟା ନିଜେ କରସୁଁ, ନିଜେ ଦେ ଦେବତା ଥି ଲଗାସୁଁ, ଆରୁ ସବୁ ବିକସୁଁ ବି। ଭଲ୍ ବିକ୍ରି ହେସି? ହଁ, ଇହାଦେ ତ ଅଧିକା ବିକ୍ରି ହେସି। ଆର୍ ଯଦି ବିକମା ବେଲେ? ପଛେ ବିକଲେ ବି ହେତି କିଏ ଘିନବା ଆରୁ? ଇହାଦେ ବିକଲେ ବେପାରୀ ବି ଲାଗିଗଲେ ବି ଅଧିକା ଲେଖା ପଇସା ବିକ୍ରି ହେସି। ଇ ଧାନ୍ କେ ସବୁ ଦେ ଦେବତା ଇଷ୍ଟ ଦେବୀ ଥି ଲାଗୁଛେ, ଆଉ ଏ ଏରିଆରେ ଲୁଟଲେ ବି ନି ମିଲବାର୍। ହେଥିଲାଗି ଆମେ ନି ଛାଡୁଁ କେବେ। ଚାଷୀ ବୁପୁରାର୍ କେତେ ଉସ୍ନାକି, ନୂଆ ଖାଏମା, ଲଗନ୍ ବାହାରିଛେ, ଘରେ ଘରେ ପୁରେ ପୁରେ କେଡ଼େ ଉସ୍ନାକି, କେତେ ଶୋକ୍, କେତେ ଉସତ୍ ଆନନ୍ଦ। ଢେକି ଚିକନ୍ ଚାକନ୍ ଲିପା ଘଷା ହେଲାନ ତ କହେସନ୍। ଆଗ କାଳରେ ନୂଆଖାଇ ଆମର ପଶ୍ଚିମ ଓଡ଼ିଶାର ବଡ଼ ପର୍ବ ଥିଲା। ଆଉ ଲୋକମାନେ ବହୁତ ଜାକଜମକରେ ଏ ପର୍ବକେ ପାଲୁଥିଲେ। ଆଉ ଏକଦମ ଅଭାବୀ ଲୋକ ବି କେନୁ ସାହୁ ସାହୁକାର କରିକରି ଧାନ ଚଉଲ ଅନା ନିଆ ପଇସା ପତର କରିକରି ନୂଆଖାଇକେ ବଡ଼ ଆନନ୍ଦ ଉତ୍ସବର ସହିତ ପାଳନ କରୁଥିଲେ। ସମୟ ସମୟ ନୂଆ ଲୁଗାପଟା ବି ବ୍ୟବହାର କରୁଥିଲେ। ଆରୁ ଘର ଦ୍ୱାର ସଫା ସୁତୁରା କରୁଥିଲେ। ମା ମାନେ ବି ଏକଦମ ବହୁତ ଉତ୍ସାହିତ, ଖୁସିର ସହିତ, ଆନନ୍ଦର ସହିତ ପର୍ବକେ, କାଲି ପର୍ବଟିକେ ଆସୁ ବୋଲିକି ସମସ୍ତେ ଆଗ୍ରହ ସହିତ ଥିଲେ ଆର୍ ପାଳନ କରି ଆସୁଥିଲେ। ଯେନ୍ମାନେ ବାହାରେ ରହୁଥିଲେ, କମେଇ ଖାଇ ଯାଇଥିଲେ, ସେମାନେ ବି ତାର୍ ମାନେ ନୂଆଖାଇ ଲାଗି ଦୂର ଦୂରାନ୍ତର ବି ପଲେଇ ଆସୁଥିଲେ ଘରକେ। ଏବେ ନୂଆଖାଇ ତ ଯାର୍ ଯାର୍ ହିସାବେ ସେ କରୁଛନ୍। ହେଲେ ତ ସମସ୍ତଙ୍କର ପାଖେ ଏବେ ପଇସା, ସରକାର ବି ବାହାଦୁର ବି ସାହାଯ୍ୟ କଲେ, ଆଉ ଅଭାବ ଅସୁବିଧା ଲୋକଙ୍କର ପାଖେ ନାଇଁନ। ଆଉ ଯାହାର ମନ ଇଚ୍ଛା ବି ସେମାନେ ନୂଆଖାଇକେ ମାନୁଛନ୍। ଭାଇ ଦାଇ ଲୋକ ବାକେ ହେତେ ଜାଗା ଜାଗା ଜାନିକରି ପଚରୁଛନ୍, ଗୁଟେ ଗୁଟେ ଜାଗା ନାଇଁ ବି ପଚରାବାର୍। ଯାର୍ ଭାବେ ସେ ଏକଦମ ନୂଆଖାଇକେ ନୂଆ ଚୁରା ଟିକେ ଖାଇକରି ଘରେ ରନ୍ଧା ବଢ଼ା କରି ଖାଉଛନ୍। କାହାକେ ଦିଆ ଅନା ଯେନ୍ ଆଗେ ହଉଥିଲା, ପିଠା ପଣା ଯାହା କିଛି କରୁଥିଲେ, ଅନା ନିଆ କରୁଥିଲେ, ସେ ସବୁ ଇହାଦେ ନାଇଁ ହେଇପାରବାର୍ ନା। ଘସି ଦଉଁ ତଲକେ, ହେତେ ରତା ଧରୁଁ। ରତା ଧରେଇ ସାଇଲୁଁ, ଆର୍ ହେତକେ ମନେଇ ବନେଇ ଦେମୁ, ଆର୍ ସେ ଘରକେ ଆମେ ନାଇଁ ସୋମୁ। ବାହାନିଆ ଘରେ ରହେମୁ। ନୂଆଖାଇ ଦିନେ ସେ ଘରକେ ଆଏମୁ ଆମେ, ସେ ଯେ ଆମର୍ ଦିନ୍କେ। ଆର୍ ଇଟା ପିନ୍ଧିକରି ଯେନ୍ ସବୁ କରୁଛୁଁ ଯେ, ହେନ୍ତା ନାଇଁ ରେ ବୁଆ। ଜତ୍ କପଡ଼ା କାଚମୁ, ଛିଡ଼ା ଦୁସାମୁ, ପିନ୍ଧମୁ, ଆର୍ କୁଡ଼କେ ବୁଲମୁ। ହଁ। ମୋର୍ ଦିନେ ତ ହେନ୍ତା କରିଛେଁ। ପରନୁ ଧାନ୍ 10 ସଢ଼ା ଆନଲେ ଆମେ ଖାଉଥିଲୁ ନୂଆ। ଆର୍ 10 ସଢ଼ା ଧାନ୍ ଆନୁ ଯେ କୁଟୁ ଯେ ଧାନ୍ ସିଝଉଁ ଅଧା, ଆର୍ ଅଧା କୁଟୁ, 5 ସଢ଼ା ଧାନ୍ କୁଟୁ। ଜାନିଛୁ? ନୂଆ ଖାଇବାର୍ ଲାଗି। ସରିଆ କୁଲିଆ ବସ୍ତୁର ଧାନ୍ କରେ, ସରିଆ ଧାନ୍ କରେ, କଲାସୁ ଧାନ୍ କରେ, ବେଲକେ ଖାଉଁ। ଭାଜୁଁ ଆର୍ କୁଟୁଁ ଆରୁ ରାନ୍ଧିକରି ଛୁଆମାନକେ ଦଉଁ। ଧାନ୍ କୁଟା ନାଇଁ, କିଛି କୁଟା ନାଇଁ। ସରକାର ବିଚାର୍ କଲା, ଜୁହାର୍ ଲାଗୁ ସରକାରକେ, ଯେ ଆମେ ଖାଉଛୁଁ। ନିନ୍ଦା ନାଇଁ, ଆମର୍ ବାପ୍ ଥିଲା। ଦେଖ, ପଏସା ଦେଲା ଆମକୁ, ଚଉଲ୍ ଦେଲା ଆମକୁ, ସବୁ ଖାଉଛୁଁ, ଅଏନ୍ ମଜା ହେଇକି।